ଜୁହାର ଦର୍ଶକ ବନ୍ଧୁ। ହଁ ଆଜ୍ଞା, ବରଗଡ଼ରେ ଦିନ ପ୍ରତିଦିନ ଅପରାଧ ବଢ଼ି ଚାଲିଛେ। ଲୁଟ୍, ଠେଟ୍, ଚୁରି, ଡକାୟତି, ନିଶା କାରବାର ଅଉର ହତ୍ୟାର ଖବର ପ୍ରାୟ ଶୁନବା ଦେଖବାକେ ମିଲୁଛେ। ଗତକାଲି ସେପ୍ଟେମ୍ବର 28 ଦିନେ ଦିନ ଦହାଡ଼ା ସନ୍ଧ୍ୟା ପ୍ରାୟ 4ଟାରେ ଗୁଟେ ହତ୍ୟାର ଖବର ଆସଲା। ହତ୍ୟା କଲା ପରେ ମୃତକକେ ନିଜର ଘରେ ଲୁଚେଇକିରି ରଖିଥିଲା ହତ୍ୟାରା, ଯାହା ଖବର ଆସିଛେ। ବରଗଡ଼ ବାନ୍ଦୋଟିକରାର 16 ନମ୍ବର ୱାର୍ଡର ସୁନାରୀ ଗଲିରେ ଘଟିଥିଲା ଉକ୍ତ ହତ୍ୟାର ଘଟଣା। ସୁଶାନ୍ତ ସାହୁ, 35 ବର୍ଷର ହତ୍ୟା ହେଇଥିଲା ଟାଙ୍ଗିଆନୁ, ଯାହା ପରିବାର ଲୋକେ ଅଭିଯୋଗ ଆଣିଥିଲେ। ପରିବାର ବର୍ଗ ହତ୍ୟାର ଅଭିଯୋଗ ଆଣିଛନ୍ ମଗସିର ସାହୁ ନାମକ ଲୋକର ଉପରେ। ସୁଶାନ୍ତ ଆଉ ମଗସିରର ପୁରୁଣା ଦୁଶ୍ମନୀ ଥିଲା, ଆଉ ସେଥିର୍ଲାଗି ସୁଶାନ୍ତର ହତ୍ୟା କରି ଫେରାର ହେଇଯାଇଛେ ମଗସିର, ଯାହା କହଲେ ସୁଶାନ୍ତଙ୍କର ଭାଇ। ଘଟଣାର ଖବର ପାଇ ବରଗଡ଼ର ଅତିରିକ୍ତ ଏସପି ତପନ କୁମାର ମହାନ୍ତି ଘଟଣାର ଛାନଭିନ କଲେ। ସିଆଡ଼େ ଅଭିଯୁକ୍ତ ମଗସିର ଫେରାର ମାରି ଦେଇଛେ। ପୋଲିସ ତଦନ୍ତ ଚଲେଇଛେ। ଆଗକେ ଶୁନୁନ୍ ଘଟଣା ବାବଦ। ଧନ୍ୟବାଦ। ତ ସାହୁକେ ଆଜି 4:30ରୁ 5 ବଜେ ଭିତରେ ଗୁଟେ ସେ ମଗସିର ସାହୁ ବସନ୍ ଗୁଟେ ପିଲାଟେ, ସେ ତାମାନେ ରାସ୍ତାରେ ଆସୁଥିଲା ଆଉ ତାହାକେ ପଛଆଡ଼ୁ ତାମାନେ ହତ୍ୟା କରିଛେ। ମାନେ ପଞ୍ଝାତି ହଉ କି କୋଟାତି, ତାମାନେ କେତେ ତିନି ଚାରି ଥର ତାମାନେ ପଛକେ ମାରିଛେ। ଇ ତାମାନେ ସେନ୍ସଲେସ୍ ଯେତେବେଳେ ହେଇଯାଇଛେ, ତାହାକେ ତାମାନେ ଖୋଜେ ତାମାନେ ଘିଚି ନେଇଛେ, ଆଉ ତାର ସେ ଖଟ୍ ତଲେ ତାମାନେ ପକେଇ ଦେଇଛେ, ଆଉ ସେ ତାମାନେ ପଳେଇ ଯାଇଛେ। କେନ୍ତେ ଜାନଲ ତୁମେ ଏଇଟା କି ଏନୁ ରଖିଛେ ବୋଲିକରି? ଆମେ ଯେତେବେଳେ ଖୁଜା ଖୁଜି କଲୁ, ମାନେ ସେ ଘରେ ତାମାନେ ବହୁତ ଲୋକ ମାନେ କହିଲେ ଯେ ତାମାନେ ଘର ଭିତରୁ ରକତ ବାହାରୁଛେ, ବ୍ଲଡ ବାହାରୁଛେ, କେଁଥିର୍ ବ୍ଲଡ ହେ, କେଁଥିର୍ ରକତ ବୋଲିକରି କଥାବାର୍ତ୍ତା ଚର୍ଚ୍ଚା ହେଲେ। ଯେତେବେଳେ ତାମାନେ 6 ବଜେ ଆଡ଼େ ଯେତେବେଳେ ପୁରା ସେ ଘରକେ ଯେତେବେଳେ ଆମେ ଯେତେବେଳେ ଢୁକଲୁ, ତେଣୁ ତାମାନେ ଦେଖଲୁ ଯେ ଆମର ଭାଇ ଆଏ ବୋଲିକରି। ମାନେ, ଆଉ ସେ ତାମାନେ ପୁରା ତ ପଡ଼ିଥିଲା, ପୁରା ତାମାନେ ଘର ରକ୍ତ ପାଉ ସବୁଆଡ଼େ ରକ୍ତ ହେଇଯାଇଛେ। ଆଉ ବହୁତ ତାମାନେ କଷ୍ଟରେ ତାମାନେ ତାକେ ହତ୍ୟା କରିକି ମାରିଛି। କାଣା ଚାହୁଁଛନ୍? ତାକେ ଆମକୁ ତାମାନେ କଠୋରନୁ କଠୋର ସଜା ହେବା କଥା, ଆଉ ତାକେ ପୁରା ଇମିଡିଏଟ ମାନେ ପୁଲିସ ଆକ୍ସନ ନେବା କଥା। ଆଉ ତାରପରେ ସେ ତାର ବାପାକେ, ତାର ଦାଦାକେ ଅଲରେଡି ବର୍ଷେ ଆଗରୁ ସେ ଘରୁ ଖେଦି ନେଇଛେ। ଆଉ ସବୁବେଳେ ସେ ତାମାନେ ମାରମି କାଟମି ମାନେ ତାର ଦାଦାକେ କହେ ବୋଇଲେ ଆମେ ମାନେ ଧ୍ୟାନ ନାଇଁ ଦଉଥି। ତାର ଦାଦା ଆଉ ତାର ବାପା କମ୍ପ୍ଲେନ ବି କରିଥିଲେ ଥାନାନୁ, ମାନେ ଗଲା ବର୍ଷ ଯେ ଇ ଆମକୁ ଏନେ କାଟମି ମାରମି ବୋଲଛେ, ପୁଲିସ କେନ୍ସି ଆକ୍ସନ ବି ତାମାନେ ସେତେବେଳେ କେନ୍ସି ଆକ୍ସନ। ଇହାଦେ ଯେତେବେଳେ ତାର ଦାଦା ଆମକୁ ତାମାନେ କହୁଛି, ଆମେ ଦେଇଥିଲୁ ଆଗରୁ, କିଛି ନାଇଁ କଲେ ବୋଲଛେ।